ଟେରାକୋଟା ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ। ଦେଖୁନ୍, ଆଞ୍ଚଲ ଟିକେ ଦେଖୁନ୍, ଏଟା ବ୍ଲାଉଜ ପିସ୍। ଅଛି। ପୁରା ଡିପ୍ ରେଡ୍ କଲର ଅଛି। ଆର ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ରେଟଟା ହୋଲସେଲ ରେଟ୍ ଲାଗବା 5200 ମାତ୍ର। ମାତ୍ର? ତାର କ୍ୱାଲିଟି ପୁରା ଫାଇନ୍ ଅଛି। ଦେଖୁନ୍, 5200 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ମିଲୁଛେ, ମୁଇଁ ତ ଏଟା 7-8 ହଜାର କହେବେ କେଁ ବୋଲି। ଦେଖୁନ୍, 5200ରେ ବେଲେ ପୁରା ଶସ୍ତାରୁ ବି ଶସ୍ତା। ଦେଖୁନ୍। ବିହାଘରିଆ କଲେକ୍ସନ ଦେଖୁନ୍। ବିହାଘରିଆ କଲେକ୍ସନ, ସବଟା ଉପରେ କାମ। ମାଛ ବର୍ଡରରେ ଅଛି। ମାଛ ଧଡ଼ିରେ ବି ଅଛି। ୟୁନିକ୍ କଲେକ୍ସନ ତ ମୁଇଁ ନୁହେଁ ଦେଖେନ୍ କେନ୍ତା କଲେକ୍ସନ। ଦେଖୁନ୍, ବହୁତ ହି ଫିନିସିଂ ଆଉ ବହୁତ ହି ସଫା କାମ ହେଇଛେ। ଏ ଦେଖୁନ୍ ଆଞ୍ଚଲ। ଆର ଏଟା ବଡିରେ ଦେଖୁନ୍। ଏଇ ଟାଇପର ଯୁଡ଼ା ଯୁଡ଼ା କହେଲେ ବି ସବୁ ମିଳିବା। ଏଇ ଟାଇପର ବଡ଼ ଶାଢ଼ୀର ବି ଯୁଡ଼ା ଯୁଡ଼ା କହେଲେ ବି ସବୁ ମିଳିବା। ଏଟାର ପ୍ରାଇସ୍? 7200 ମାତ୍ର। ମାତ୍ର? ମାତ୍ର 7200, ହୋଲସେଲ ପ୍ରାଇସ୍ ଲାଗବା। ହୋଲସେଲ ପ୍ରାଇସ୍ ବୋଲେ ଦେଖୁନ୍, ମାତ୍ର 7200 ଟଙ୍କା ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ମିଲି ଯାଉଛେ। ତାର ହୋଲସେଲ ପ୍ରାଇସ୍ ପଡ଼ବା 8000 ମାତ୍ର। ମାତ୍ର 8000 ଟଙ୍କା ପଡ଼ବା। ଦେଖୁନ୍, କେତେ ବଡ଼ ଶାଢ଼ୀ, ଲେକିନ୍ ହୋଲସେଲ ପ୍ରାଇସ୍ ବୋଲେ ଆପଣଙ୍କୁ 8000 ଟଙ୍କାରେ ମିଲି ଯାଉଛେ। ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। 7300। ମାତ୍ର 7300। ଦେଖୁନ୍, ସବୁ ହୋଲସେଲ ରେଟ୍ ପାଇବେ, ସବୁ। ୟୁନିକ୍ ୟୁନିକ୍ ନୂଆ ନୂଆ ଡିଜାଇନ ସବୁ ହୋଲସେଲ ପ୍ରାଇସ୍ ଆପଣଙ୍କୁ ଦିଆ ହଉଛି। ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚିଲିନ ସମ୍ବଲପୁରୀ ଶାଢ଼ୀର ହୋଲସେଲ ଗୁଦାମ ସମ୍ବଲପୁରୀ ରୂପକେ। ଆଉ ଆଜିକା ବି ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଯେହେତୁ ଏଟା ଦଶହରା ପୁନିର ଏଥର କଲେକ୍ସନ ମାନେ ଦେଖବାର୍ ଲାଗି ମିଲଲା। ଆଉ ଆଗକେ ତ ଜାନୁଛନ୍ ବିହାଘରିଆ ସିଜନ ମାନେ ବି ଲାଗବା ଦଶହରା ପରେ, ଆର୍ ସେଥିର୍ ବି ଯେନ୍ ମାନେ ବିହାଘରିଆ ଲାଗି ବି ଶାଢ଼ୀ ମାନେ ଖୋଜୁଛନ୍, ଭଲ୍ ଭଲ୍ ଶାଢ଼ୀ କମ୍ କମ୍ ଦାମରେ, ହୋଲସେଲ ଦାମରେ ବେଲେ ତାଙ୍କର ଦୁକାନରେ ବେଷ୍ଟ ଶାଢ଼ୀ ମାନେ ମିଲିଯିବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ହୋଲସେଲ ଗୁଦାମ ସମ୍ବଲପୁରୀ ରୂପରୁ। ଦୁକାନର ଲୋକେସନ ଆପଣଙ୍କୁ ଫେର୍ କହି ଦଉଛେଁ, ତାଙ୍କର ଦୁକାନର ଲୋକେସନ ହେଲା ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ ଅଛେ, ପୁରା ପାଖେ ହିଁ ଅଛେ। ଦେଖୁନ୍, ଇଟା କ୍ଷେତରାଜପୁର ରେଲୱେ ଷ୍ଟେସନରୁ GM college ଗଲା ରାସ୍ତାରେ ଯେନ୍ ତାଙ୍କର ଦୁକାନଟା ପଡ଼ୁଛି, ମଝିନୁ ଚେରୁଆପଡ଼ା ମଝିରେ ଛକେ ଛକେ ହିଁ ରାସ୍ତାରେ ତାଙ୍କର ଦୁକାନ ଏଟା ପଡ଼ବା ଲୋକେସନଟା। ଆର୍ ଯେନ୍ମାନେ ବି ଆସୁଛନ୍ ବାହାରୁ, ଯଦି ବି ଜାନି ନାଇଁ ପାରଲେ ତାଙ୍କର ନମ୍ବରରେ କଲ୍ କରବେ। ଦୁକାନକେ ଆସଲା ପରେ ଦେଖୁନ୍, କିଛି ଦିନ ତାରପରେ ଦୁକାନ ଦେଖବାର୍ ଲାଗି ପାଇବେ କଲେକ୍ସନ। ଦେଖୁନ୍, ଏକ ସେ ଏକ ଦେଖୁନ୍, ପିଲାକର ସାର୍ଟ ମାନେ ନେଇକରି ଫୁଲ୍ କୁର୍ତ୍ତା ସବୁ ଆଭେଲେବଲ୍ ଅଛେ। ଦେଖୁନ୍, ଇଆଡ଼େ ଶାଢ଼ୀ ମାନେ ବି କେତେ ବଢ଼ିଆ ବଢ଼ିଆ ହ୍ୟାଙ୍ଗିଂ କରାହେଇଛେ। ଆଜିର ଭିଡ଼ିଓରେ ଯେନ୍ କଲେକ୍ସନ ଦେଖମା, ଦେଖୁନ୍, ସବୁ କଲେକ୍ସନ ମାନେ ସଜେଇକି ରଖିଦେଇଛନ୍। ଇଆଡ଼େ ଦେଖୁନ୍, ସବୁ ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ସବୁ ତାଙ୍କର ଦୁକାନେ ଦେଖବାର୍ ଲାଗି ପାଇବେ। ପୁରା ହୋଲସେଲ ଗୁଦାମ, ଚିପ୍ ପ୍ରାଇସରେ ହୋଲସେଲ ଦାମରେ ତାଙ୍କର ଦୁକାନେ ସବୁ ଶାଢ଼ୀ ମାନେ ମିଲି ଯାସି। ତ ଯାଉଁ ତାଙ୍କରନୁ ପଚରାମା। ତ ମ୍ୟାଡ଼ାମ, ଫେର୍ କେ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ ଆଉ ଆଡ୍ରେସ ଫେର୍ କେ କହିଦଉନ୍। ଦୁକାନର ନାଁ ହଉଛେ ସମ୍ବଲପୁରୀ ରୂପ, ଯେନ୍ଟା କି କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛି। ପାଖେ ହିଁ ଦୁକାନ ଅଛେ, ସମ୍ବଲପୁରରେ ହିଁ ଅଛେ। ଆଉ ଯେନ୍ ମାନେ ବି ଆସୁଛନ୍, ତାଙ୍କର ଯଦି ରାସ୍ତା ଜାନବାର୍ ଲାଗି ଅସୁବିଧା ହେଲା, ତାଙ୍କର ନମ୍ବରରେ କଲ୍ କରି ବୁଝି ପାରବେ। ଆଉ ଯାହା ଶାଢ଼ୀ ଦେଖା ହେବା, ଅନଲାଇନ ବି ସବୁ ମଗେଇ ପାରବେ। ସ୍କ୍ରିନଶଟ କରୁନ୍। ଅଫଲାଇନ ଆସିକି ବି ନେଇ ପାରବେ। ଅନଲାଇନ ଅଫଲାଇନ ଦୁଇ ସୁବିଧା ଅଛି। ସ୍କ୍ରିନଶଟ କରବେ, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେଠି ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ ଆପଣଙ୍କର ନିକେ 3ରୁ 4 ଦିନ ଭିତରେ ଯେନ୍ସି ଏରିଆନୁ ବି ଥାଉନ୍, ଆପଣଙ୍କର ନିକେ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିର ଭିଡ଼ିଓରେ କେଁ କେଁ କଲେକ୍ସନ ଦେଖମା? ଆଜିର ଭିଡ଼ିଓରେ ନୂଆ ନୂଆ ଡିଜାଇନଟା ଆଇଛେ, କଲେକ୍ସନ ମାନେ ଦେଖେଇଦେମା। ସବୁ ନୂଆ ନୂଆ ବିହାଘରିଆ ସ୍ପେଶାଲ, ଏଥର ବିହାଘରିଆ ସ୍ପେଶାଲ। ପୁରା ଖାସ୍ ଖାସ୍ ଡିଜାଇନ, ଯୁଡ଼ି ଯୁଡ଼ି ବି କଲେକ୍ସନ ମାନେ ଆସି ଯାଇଛେ, ସେ କଲେକ୍ସନ ମାନେ ଆଜିକା ଦେଖିକି ନେଇ ପାରବେ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଦେଖମା ସପ୍ଟା ଉପରେ। ସପ୍ଟା ଉପରେ ଦେଖମା। କେତେ ବଢ଼ିଆ ଫାଇନ୍ କ୍ୱାଲିଟି ଦେଖୁନ୍, ପହଲା କଲେକ୍ସନ ହିଁ ଜଣା ପଡ଼ିଗଲା ନା ଆଜିର ଭିଡ଼ିଓ କେନ୍ତା ପୁରା ବିହାଘରିଆ କଲେକ୍ସନ ଦେଖୁନ୍। ବିହାଘରିଆ କଲେକ୍ସନ, ସପ୍ଟା ଉପରେ କାମ। ମାଛ ବର୍ଡରରେ ଅଛି। ମାଛ ଧଡ଼ିରେ ବି ଅଛି। ୟୁନିକ୍ କଲେକ୍ସନ ତ ମୁଇଁ ନୁହେଁ ଦେଖେନ୍ କେନ୍ତା କଲେକ୍ସନ। ଦେଖୁନ୍, ବହୁତ ହି ଫିନିସିଂ ଆଉ ବହୁତ ହି ସଫା କାମ ହେଇଛେ। ଏ ଦେଖୁନ୍ ଆଁଚଲ। ଆଉ ଏଟା ବଡିରେ ଦେଖୁନ୍। ଏଇ ଟାଇପର ଯୁଡ଼ା ଯୁଡ଼ା କହେଲେ ବି ସବୁ ମିଳିଯିବା। ଏଇ ଟାଇପର ବଡ଼ ଶାଢ଼ୀର ବି ଯୁଡ଼ା ଯୁଡ଼ା କହେଲେ ବି ସବୁ ମିଳିଯିବା। ଏଟାର ପ୍ରାଇସ୍? 7200 ମାତ୍ର। ମାତ୍ର? ମାତ୍ର 7200, ହୋଲସେଲ ପ୍ରାଇସ୍ ଲାଗବା। ହୋଲସେଲ ପ୍ରାଇସ୍ ବୋଲେ ଦେଖୁନ୍, ମାତ୍ର 7200 ଟଙ୍କା ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ମିଲି ଯାଉଛେ। ମୁଇଁ ତ 9000 କି 10,000 କହେବେ କେଁ ବୋଲ, ଲେକିନ୍ ବହୁତ ହି ଶସ୍ତା ପଡୁଛେ। ଦେଖୁନ୍, ମାତ୍ର 7200। ତାରପରେ ସବୁ ନୂଆ ନୂଆ କଲେକ୍ସନ ଦେଖାମା ଆଜି। ଯାହା ଆଜି ଦେଖାବା ସବୁ ଅପଡେଟେଡ୍ ଆଉ ନ୍ୟୁ କଲେକ୍ସନ ଦେଖୁନ୍, ଯେନ୍ଟା କି ତାର ବର୍ଡରରେ ଆସି ଯାଇଛେ ଏଟା। ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ପାଇବେ। ଫ୍ୟାନ୍ସି ବର୍ଡରରେ। ଫ୍ୟାନ୍ସି ବର୍ଡର ଦେଖୁନ୍, ନୂଆ ବର୍ଡର ଆସିଛେ ଏଟା, ଦୀପର ଡିଜାଇନ ଅଛେ। ଏ ଦେଖୁନ୍ ଆଁଚଲ, କେତେ ବଢ଼ିଆ ଦିଶୁଛେ ଆଁଚଲ। ଆଉ ବଡିରେ ଦେଖୁନ୍, ଦୀପର ଡିଜାଇନ ଅଛେ, ଫ୍ୟାନ୍ସି ବର୍ଡରରେ ଅଛେ, କେତେ ବଢ଼ିଆ ଲାଗୁଛେ। ଏଟା ବି ଯୁଡ଼ା କଲେ ବି ମିଳିଯିବା। ଏଟା ବି ଯୁଡ଼ା କଲେ ମିଳିଯିବା। ସବୁ ବିହାଘରିଆ କଲେକ୍ସନ ଆସି ଯାଇଛେ। 7500 ହୋଲସେଲ ପ୍ରାଇସ୍। 7500 ଦେଖୁନ୍, ହୋଲସେଲ ପ୍ରାଇସରେ ଦେଖୁନ୍, ଆପଣ ନେଇ ପାରବେ। ଫ୍ୟାନ୍ସି ବର୍ଡର ଦେଖୁନ୍, କେତେ ବଢ଼ିଆ ଡିଜାଇନ। ଏଟା ସବୁ ଶାଢ଼ୀର ଯୁଡ଼ା ଯୁଡ଼ା କଲେ ବି ମିଳିଯିବା। ଏଟା ଗୁଟେ ବହୁତ ପସନ୍ଦ କରସନ୍, 45 କୁଠିରେ। 45 କୁଠିରେ ଦେଖୁନ୍, କେତେ ବଢ଼ିଆ କଲରରେ ଆସିଛି। ନୂଆ କଲରରେ ଆସିଛି। ପିଙ୍କ କଲର ଆଉ ପର୍ପଲର ମେଜେଣ୍ଡା କଲର କୁହାଯିବା ଏଟା। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛି ଦେଖୁନ୍। ଯେ ବି ପିନ୍ଧିଥିବେ ପଚରାବେ ପାଞ୍ଚ ଲୋକ କେନୁ ଆଣିଛ ଶାଢ଼ୀ। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଆସବା ଦି? ବ୍ଲାଉଜ ପିସ୍ ବି ଆସବା। ଏଟାର ପ୍ରାଇସ୍? 8000। 8000 ଟଙ୍କା ପଡ଼ବା। ଆପଣମାନେ ନେଇପାରବେ ଏଟା ହୋଲସେଲ୍ ଗୁଦାମରୁ ହୋଲସେଲ୍ ପ୍ରାଇସ୍। କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, ବେଷ୍ଟ କ୍ୱାଲିଟି ଶାଢ଼ୀ। ଯେହେତୁ ଶୋରୁମ୍ ହେ, ପୁରା ଶୋରୁମ୍ର କ୍ୱାଲିଟି ପୁରା ମେଣ୍ଟେନ୍ କରି ରଖୁଛନ୍। ଆପଣମାନେ ଯେନ୍ ଶାଢ଼ୀ ବି ନେବେ, କମ୍ ଦାମିକିଆ, ଦାମିକିଆ, ଲମ୍ବା ଚଉଡ଼ା, କଲର୍ ସବୁଥି ଶାଢ଼ୀର ଗ୍ୟାରେଣ୍ଟି ହେବା। ଦେଖୁନ୍ ଆଞ୍ଚଲ। ଫୁଲ୍ ଗ୍ୟାରେଣ୍ଟି, କଲର୍ ବି ଫୁଲ୍ ଗ୍ୟାରେଣ୍ଟି। ଫୁଲ୍ ଗ୍ୟାରେଣ୍ଟି ହେବା। ବଡିରେ ଦେଖୁନ୍, ଡବଲ ବର୍ଡର ଅଛେ, ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ରେ ୱାର୍କ ଆସବା। ସବୁ ନ୍ୟୁ କଲେକ୍ସନ। ସବୁ ନ୍ୟୁ। ନୂଆ ଡିଜାଇନରେ ଦେଖା। ଶାଢ଼ୀ ମାନଙ୍କର ବ୍ରାଇଟନେସ୍ ଆର୍ କେନ୍ତା ଦିଶୁଛେ ଶାଢ଼ୀ ଲେଭେଲ ଟିକେ ଦେଖୁନ୍। ମାତ୍ର 6200। ମାତ୍ର? ମାତ୍ର 6200। 6200 ଟଙ୍କା ଦେଖୁନ୍, with blouse piece work, premium କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାପରେ ଦେଖମା, ଏଇଟା ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡର। ଅରେଞ୍ଜ କଲରରେ ଅଛେ। ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଅଛେ କଲେକ୍ସନଟା। ଆପଣ ନେଇପାରବେ ଡବଲ ବର୍ଡରର, ବହୁତ ସୁନ୍ଦର କଲେକ୍ସନ ଏଟା ବି। 5300। ମାତ୍ର 5300 ଟଙ୍କା। ଦେଖୁନ୍, ଏକ ନମ୍ବର କ୍ୱାଲିଟିର, ଏକ ନମ୍ବର ସୂତାର ଆପଣ ନେଇପାରବେ ଡବଲ ବର୍ଡର। ତାରପରେ ଦେଖମା, ଏଇଟା ବି ଗୁଟେ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ବହୁତ ବଢ଼ିଆ ଦିଶୁଛେ। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଥାଇକରି ଆପଣ ନେଇପାରବେ। ଦେଖୁନ୍, ଜିଗଜାଗ ପ୍ୟାଟର୍ନ ଅଛେ। 6200। ମାତ୍ର? ମାତ୍ର 6200। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, ଆପଣମାନେ ହୋଲସେଲ୍ ପ୍ରାଇସ୍ ବୋଲି ଏତ୍କି ଶସ୍ତାରେ ମିଲି ଯାଉଛି। ଦେଖୁନ୍, ମାତ୍ର 6200 ଟଙ୍କା। ଆଉ ତାକର୍ନୁ ଶସ୍ତା ଆପଣମାନେ କାହିଁ ଖୋଜବେ ବେଲେ ବି ନା ପାନ୍, ବହୁତ ହି ଶସ୍ତା ଶସ୍ତା ଦାମରେ ଦେଖୁନ୍। ଚିପ୍ ରେଟ୍ରେ ସବୁ ପାଇବେ। ଚିପ୍ ରେଟ୍। ଏଇଟା ଦେଖୁନ୍, ଏଇ ଶାଢ଼ୀଟା ବି ଦେଖୁନ୍, ଆଠ ଧଡ଼ିରେ ଏଇଟା ଆଇବେ। ଏଇଟା ୟାନି ତ ଅର୍ଚନା ପାଢ଼ୀ ପିନ୍ଧଲା ଦିନୁ ଏଇ ଶାଢ଼ୀଟା ବହୁତ ହି ଫେମସ୍। ନୂଆ କଲରରେ ଆସିଛି। ହେଁ? ତାର ଅଲଗା କଲରରେ ଆସିଛି। ଏଇଟା ଅଲଗା କଲର ଥିଲା, ଏଟା ବ୍ଲୁ ରେଡ୍ରେ ଅଛି। ଦେଖିଲେ ଆଞ୍ଚଲ, ଏଇଟା ବଡି ଦେଖୁନ୍, ଆଠ ଧଡ଼ିରେ ଅଛି, ହାଫ୍ ହାଫ୍ରେ ଡିଜାଇନରେ ଅଛି। ଏଟାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସିଯିବା। ଏଟାର ପ୍ରାଇସ୍ ଆପଣମାନେ ଫୋନ୍ କରି ପଚରି ପାରବେ, ଯେନ୍ ଶାଢ଼ୀର ପ୍ରାଇସ୍ କୁହା ନା ହେବା। ତାପରେ ଗୁଟେ ୟୁନିକ୍ ଡିଜାଇନଟେ ଦେଖାମା ସପ୍ଟା ଉପରେ। ୟୁନିକ୍ ଡିଜାଇନ ସପ୍ଟା ଉପରେ। ଧଡ଼ି କମ୍ ବି ହେଇଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ତାର ବଡି। ଦେଖୁନ୍ କେତେ ବଢ଼ିଆ। ଏଟାର ହୋଲସେଲ୍ ପ୍ରାଇସ୍ ପଡ଼ବା 8000 ମାତ୍ର। ମାତ୍ର 8000 ଟଙ୍କା ପଡ଼ବା। ଦେଖୁନ୍ କେତେ ବଡ଼ ଶାଢ଼ୀ, ଲେକିନ୍ ହୋଲସେଲ୍ ପ୍ରାଇସ୍ ବୋଲି ଆପଣଙ୍କୁ 8000 ଟଙ୍କାରେ ମିଲି ଯାଉଛେ। ଖାସ୍ ସମ୍ବଲପୁର ସହର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛେ, ସମ୍ବଲପୁରୀ ରୂପ ହୋଲସେଲ୍ ଗୁଦାମରେ। ଆଉ ଏଟା ଅନଲାଇନ୍ ବି ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ବହୁତ ହି ଆସାନ। ସ୍କ୍ରିନଶଟ୍ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ହେନ୍କେ ଫଟୋ ପଠଉନ୍। ଏଟା ଦେଖୁନ୍ ଆଞ୍ଚଲ ଆଉ ବଡିର ଦେଖୁନ୍ କି ଯେନ୍ତା ପ୍ରକାରରେ ଅଛେ। 7300। ମାତ୍ର 7300। ଦେଖୁନ୍ ସବୁ ହୋଲସେଲ୍ ରେଟ୍ରେ ପାଇବେ, ସବୁ। ୟୁନିକ୍ ୟୁନିକ୍ ଆର୍ ନୂଆ ନୂଆ ଡିଜାଇନ ସବୁ ହୋଲସେଲ୍ ପ୍ରାଇସ୍ ଆପଣଙ୍କୁ ଦିଆ ହଉଛି। ଦେଖୁନ୍, ଏଟା ସବୁ ଲେଟେଷ୍ଟ କଲେକ୍ସନ ମାନେ ଆସିଗଲାନ, ଯେତ୍କି ଜଲଦି ହେବା ତାଙ୍କର ଦୁକାନକେ ଭିଜିଟ୍ କରୁନ୍, ଆଉ ଏ କଲେକ୍ସନ ମାନେ ନେଇକରି ଯିବେ। ନା ତ ତାଙ୍କର ଭିଡ଼ିଓରେ ଛାଡ଼ବାର ବି ଲାଗ୍ସି, ପ୍ରାୟ ସବୁ ଶାଢ଼ୀ ଆଉଟ୍ ଅଫ୍ ଷ୍ଟକ୍ ହେଇଯାସି। ଏଟା ଦେଖୁନ୍ ଆଞ୍ଚଲ, ସ୍ପିଡ୍ ବୁକିଂ, ଫାଷ୍ଟ ବୁକିଂ କରବେ ସବୁ କଲେକ୍ସନ ପାଇପାରବେ। ଏଟାର ଦାମ? ଏଟାର ଦାମ 6000। ମାତ୍ର? ମାତ୍ର 6000। ସପ୍ଟାର ଡିଜାଇନ ଦେଖୁନ୍, କେନ୍ତା ଛୋଟ ଛୋଟ କାମ କରାହେଇଛେ। ମାତ୍ର 6000 ଟଙ୍କାରେ ଯିଏ ବି ନେବେ ପୁରା ପୁଷାବା ତାହାକୁ। ଦେଖୁନ୍, କପଡ଼ା ବି ବହୁତ ବଢ଼ିଆ। ଯୁଡ଼ା କହିଲେ ବି ମିଲିଯିବା, ତାର ଅଲଗା ଅଲଗା କଲର। ଅଲଗା ଅଲଗା କଲର କହିଲେ ବି ମିଲିଯିବା। ଦେଖୁନ୍, ଏଇ କଲର ତ କ୍ଲାସିକ୍ କଲରଟେ, ଏଇ କଲରର ସବୁବେଳେ ଚାହିଦା ରହେସି। ଦେଖୁନ୍, ଆପଣମାନେ ନେଇପାରବେ ଏତ୍କି ବଢ଼ିଆ ସୁନ୍ଦର କଲରଟେ। ତାପରେ ଦେଖମା। ଡବଲ ବର୍ଡରରେ। ଡବଲ ବର୍ଡର ଦେଖୁନ୍, ମାଛ ଧଡ଼ିରେ କୋଣାର୍କ ମନ୍ଦିର ଡିଜାଇନ ଅଛେ, ଟେରାକୋଟାର ଚକ୍ର ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। ଡବଲ ବର୍ଡରର ପ୍ରାଇସ୍ ମତେ ହୋଲସେଲ ପ୍ରାଇସ୍ ଲାଗବା, ପଚରେଇ ଦେବେ। ଫୋନ୍ କରିକି ପଚରି ପାରବେ। ତାପରେ ଦେଖମା। ଏଟା ବି ଡବଲ ବର୍ଡରରେ ଆସବା। ଏଟା ବି ଡବଲ ବର୍ଡରରେ 100 ପିସ୍ କହିଲେ ବି ମିଲବା। ମିଲିଯିବା। ଦେଖୁନ୍। କେତେଟା ଚୁଜ୍ କରିକି ବାହାର କରିକି ମାନେ ଦେଖେଇ ଦଉଛେ। ୟୁନିକ୍ ଡିଜାଇନ ମାନେ। ୟୁନିକ୍ ୟୁନିକ୍ ଯେନ୍ଟା ଖାଲି ଆପଣଙ୍କୁ ଖାଲି ଆଇଡିଆ ଲାଗି ଦେଖେଇ ଦିଆ ହଉଛେ। ଆପଣ ଭିଜିଟ୍ କରିଲେ ଶହ ଶହ ପିସ୍ କହିଲେ ବି ତାଙ୍କର ଦୁକାନେ ଆଭେଲେବଲ୍ ଅଛେ। ଆପଣମାନେ ଆସିକି ସେଟା ବାଛି ବାଛି ନିଜର ଚଏସ୍ରେ, ନିଜର କଲର୍ରେ, ପସନ୍ଦର କଲର୍ରେ ଆପଣମାନେ ବାଛି ବାଛି ନେଇପାରବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡବଲ ବର୍ଡର ମାନେ ଦେଖୁନ୍, କେନ୍ କ୍ୱାଲିଟିର କେନ୍ ଲେଭେଲର ମିଲୁଛେ ଯେ ଦେଖୁନ୍। ସୁନ୍ଦର ଦିଶୁଛେ। ଫାଇନ୍ ଆସବା କ୍ୱାଲିଟି। ଫାଇନ୍ ଆସବା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ବଡି ଦେଖୁନ୍, ଫୁଲର ଡିଜାଇନଟା ଅଛେ, ଆପଣମାନେ ନେଇପାରବେ। ବହୁତ ବଢ଼ିଆ ଲାଗୁଛେ, ସୁନ୍ଦର କଲେକ୍ସନ୍। ତାରପରେ ଦେଖମା ଡବଲ ବର୍ଡର। ଦେଖୁନ୍ କେନ୍ତା ପ୍ରିମିୟମ୍ କ୍ୱାଲିଟି, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ମାନେ ହିଁ ବେଶୀ ଚଲସି ବିହାଘରିଆ ସିଜନରେ। ଦେଖୁନ୍ ରାମା ଗ୍ରୀନ୍ କଲର୍, ରେଡ୍ ଧଡ଼ି ଆଞ୍ଚଲ, ସେଥିରେ ବି ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ଏଇଟା ଦେଖୁନ୍ ଆଞ୍ଚଲ। ଏ ତାର ବଡିଟା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା, ଆପଣ ନେଇପାରବେ। ଖାସ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମ। ଫାର୍ଷ୍ଟ ଦେଖା ହେଇଥିଲା। ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ, ଯେନ୍ଟା କି ଅଛେ ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ସେମ୍ ଡିଜାଇନରେ ଦେଖୁନ୍, ଏଇଟା ଅରେଞ୍ଜ କଲରରେ ଅଛେ, ଏଇଟା ପିଙ୍କ କଲରରେ ଅଛେ। ଏଇଟା ଡବଲ ବର୍ଡରରେ ଆସିବା। ଏଇଟା ବି ଡବଲ ବର୍ଡର ଦେଖୁନ୍, କଲସି ଡିଜାଇନ ଅଛେ। ସବୁ ନୂଆ ନୂଆ ଡିଜାଇନରେ ଆସବା। ଏଇଟା ଗମଲାର ଡିଜାଇନ ଅଛେ। ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ଡବଲ ବର୍ଡର ବି କେନ୍ କଲେକ୍ସନ ମିଲୁଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବଡିଟା। ବଢ଼ିଆ ଲାଗୁଛେ କଲେକ୍ସନ। ଜଲଦି ଜଲଦି ବୁକିଂ କରୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଯଦି ଇ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ କହେବାର, ଆପଣମାନେ ଫୋନ୍ କରି ପଚରି ପାରବେ, ଆପଣଙ୍କୁ ପୁରା ହୋଲସେଲ ଆଉ ଚିପ୍ ପ୍ରାଇସ୍ ବତେଇ ଦିଆହେବା। ତାରପରେ ଦେଖମା ଟେରାକୋଟା। ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ। ଦେଖୁନ୍ ଆଞ୍ଚଲ ଟିକେ ଦେଖୁନ୍, ଏଇଟା ବ୍ଲାଉଜ ପିସ୍। ପୁରା ଡିପ୍ ରେଡ୍ କଲରରେ ଅଛେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ରେଟଟା ହୋଲସେଲ ରେଟ୍ ଲାଗବା 5200 ମାତ୍ର। ମାତ୍ର? ତାର କ୍ୱାଲିଟି ପୁରା ଫାଇନ୍ ଅଛେ। ଦେଖୁନ୍, 5200 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ମିଲୁଛେ, ମୁଇଁ ତ ଏଟା 7-8 ହଜାର କହେବେ କେଁ ବୋଲି। ଦେଖୁନ୍, 5200ରେ ବେଲେ ପୁରା ଶସ୍ତାରୁ ବି ଶସ୍ତା। ଦେଖୁନ୍, ଆର୍ ଲେଟ୍ ନା କରୁନ୍, ଜଲଦି ଜଲଦି ବୁକିଂ କରୁନ୍। ଆପଣମାନେ ନେବେ ଏଇ ଶାଢ଼ୀ, ଅନଲାଇନ୍ ବି ଯେନ୍ମାନେ ନେବେ, ନେଇ ପାରବେ କି ତାଙ୍କର ଦୁକାନକେ ବି ଅନଲାଇନ୍, ଅଫଲାଇନ୍ ବି ନେଇ ପାରବେ, ତାଙ୍କର ଦୁକାନକେ ଆସିକରି ବି। ତାପରେ ଦେଖମା, ଆର୍ ଭିଡ଼ିଓରେ ବହୁତ ହି ଭାଇରାଲ ହଉଛେ କଲେକ୍ସନ୍। ଫେର୍ ଥରେ ଆସିଯାଇଛେ, ଦେଖୁନ୍, ଏଟା ଆଁଚଲ। ଆଉ ତାର ବଡି। ଆଉ ବଡି ଦେଖୁନ୍, ଯାହା ଷ୍ଟକ୍ ଆସଲା ବି ପୁରବାର ନାଇଁ। ଦେଖୁନ୍, ଯେନ୍ମାନେ ବି ନାଇଁ ପାଇଥାଏ ଗଲା ଭିଡ଼ିଓରେ, ଆପଣମାନେ ନେଇ ପାରବେ। 7200। ମାତ୍ର 7200, ଆଠ ଧଡ଼ିରେ ଅଛେ। ତାପରେ ଦେଖମା। ଏଟା ଗୁଟେ ଆସିଯାଇଛେ। ଏଟା ଫେର୍ ନୂଆ ଆସିଛେ। ଛଅ ଧଡ଼ିରେ ଅଛେ। ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନରେ ଅଛେ। ଏଟା ଫେର୍ ନୂଆ ଆସିଛେ। ବହୁତ ଜଲଦି ବୁକିଂ ହେଇଯାଏସି। ଏଟା ଆଁଚଲ, ଆଉ ବଡି ଦିଶୁଛେ ବି ଏନ୍ତା ଶାଢ଼ୀ। ଆଉ ଗୁଟେ ପିସ୍ ହିଁ ଆସିଛେ ଏଇଥର। ଡବଲ ସପ୍ତା। 6900। ମାତ୍ର 6900 ଟଙ୍କା। ଦେଖୁନ୍, ଆପଣମାନେ ଡବଲ ସପ୍ତା ଛଅ ଧଡ଼ିର ଶାଢ଼ୀ ନେଇ ପାରବେ। ଗୁଟେ ପିସ୍ ଆସିଛେ, ଯେନ୍ମାନେ ଜଲଦି ବୁକିଂ କରବେ, ଯେ ପହଲା ବୁକିଂ କରବେ, ସେମାନେ ହିଁ ପାଇପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍, ବଢ଼ିଆ କଲେକ୍ସନ୍। ଏଟା ବି ଆସିଯାଇଛେ ଆଉ ଗୋଟେ। ଏଟା ଆଁଚଲ, ଏଟା ହେଲା ବଡି ଦେଖୁନ୍। ଏଟା ଫାଷ୍ଟ ବୁକିଂ ହେଇଯାଇଥିଲା, ଫେର୍ ଗୁଟେ ଆସିଛେ। ଫେର୍ ଗୁଟେ ଆସିଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଜବରଦସ୍ତ କଲେକ୍ସନ୍ ମାନେ ନୂଆ ନୂଆ କଲେକ୍ସନ୍। ଆଉ ଗୁଟେ ସପ୍ତା ଉପରେ ବହୁତ, ମାନେ ବହୁତ ସୁନ୍ଦର ଡିଜାଇନଟେ ଦେଖାମା। ମିଲନ ସପ୍ତା ଉପରେ ଅଛେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଡିଜାଇନରେ। କଲର କମ୍ବିନେସନ ବି ପୁରା। ଏଟା ଦେଖୁନ୍ ଆଁଚଲ। 120 ନମ୍ବର ସୂତା, ପୁରା ଫାଇନ୍ କ୍ୱାଲିଟି। 120 ନମ୍ବର ସୂତାର ଯେନ୍ଟା ତାର ଫାଇନ୍ କ୍ୱାଲିଟିର ସୂତାରେ ଦେଖୁନ୍ ଉପରେ। କ୍ୱାଲିଟି ଆସବା। ଆଉ ମିଲନର କାମ କରାହେଇଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ସଫା କାମ, କ୍ଲିନ୍ ଆସବା। କଲର ବି ବହୁତ ବଢ଼ିଆ ଲାଗୁଛେ। 7800। ମାତ୍ର 7800 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଏଡ଼କି ମିଲନ ଡିଜାଇନର ଶାଢ଼ୀ ପାଇପାରବେ। ତ ଏଟା 11-12 ହଜାର ହେଇଥିବା ବୋଲତେ, ଦେଖୁନ୍, 7800। ଏଇଟା ଗୁଟେ ଆସିଯାଇଛି, ଦେଖୁନ୍, ଏଟା ପୁରା ଫ୍ୟାନ୍ସି ବର୍ଡରରେ ଆସିଛି। ଫ୍ୟାନ୍ସି ବର୍ଡର ଦେଖୁନ୍, କୋଣାର୍କ ମନ୍ଦିର ଆଉ ଚକ୍ର ଡିଜାଇନରେ ଅଛି ଦେଖୁନ୍। ପୁରା ଟପ୍ କଲେକ୍ସନ ମାନେ ଦେଖା ହଉଛି ବିହାଘର ଲାଗି। ଏଇ କଲେକ୍ସନ ମାନେ ଦେଖୁନ୍, ସବୁ ସିଲେକ୍ଟେଡ୍ ବଛା ବଛା କଲେକ୍ସନ, ଯେନ୍ଟା କି ଆପଣମାନେ କାହିଁ ଦେଖବାର୍ ଲାଗି ନା ପାନ୍। ଲେଟ୍ ନା କରୁନ୍, ଜଲଦି ଆସୁନ୍ ଆଉ ନେଇକରି ଯାଉନ୍। ଏଟା ଆଁଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। 7500। ମାତ୍ର? ମାତ୍ର 7500। 7500 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ। ତାପରେ ଦେଖମା, ଏଇଟା ଦେଖୁନ୍, ଡବଲ ବର୍ଡର, ଏଇଟା ବ୍ଲାଉଜ ପିସ୍ ୱାର୍କ ଅଛେ ବେଲେ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ନାଇଁ, ଏଟା ପ୍ଲେନ୍ ଅଛେ। ପ୍ଲେନ୍ ଅଛେ। ଏଇଟା ଦେଖୁନ୍, ଡବଲ ବର୍ଡର ଦେଖୁନ୍, କେନ୍ କ୍ୱାଲିଟିର। ଏଇଟା ଦେଖୁନ୍ ଆଁଚଲ। ପୁରା ଲାଇଟ୍ ଲାଗିଛେ କେଁ ବୋଲବି, ଶାଢ଼ୀ ମାନେ ଯେନ୍ତା ଚମକୁଛେ ଯେ। ବ୍ଲାଉଜ ପିସ୍ ୱାର୍କରେ ବି ବହୁତ ଅଛେ ଡିଜାଇନ। ବହୁତ ଆଭେଲେବଲ୍ ଅଛେ। ଆପଣ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମ, ଆଉ ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର, ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଆସିବା ବ୍ଲାଉଜ ୱାର୍କରେ। Blouse piece work. ଏଟା 10 ଇଞ୍ଚି ଧଡ଼ିରେ ବି ଅଛେ। 10 ଇଞ୍ଚି ଧଡ଼ିରେ ବ୍ଲାଉଜରେ ୱାର୍କ ଆସବା। 10 ଇଞ୍ଚି ଧଡ଼ିରେ ଅଛେ, ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍। ଆଁଚଲଟା ବି ବହୁତ ସୁନ୍ଦର ଅଛେ। ଆର ତାର ବ୍ଲାଉଜରେ ୱାର୍କ ଆସବା। ବ୍ଲାଉଜ ପିସ୍ ଫେର୍ ୱାର୍କ ଆସବା। କେତେ ବଢ଼ିଆ ଲାଗେ। ହୋଲସେଲ ରେଟଟା ପଡ଼ବା ମାତ୍ର 8000। ମାତ୍ର 8500। 8500 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲର କମ୍ବିନେସନ, 10 ଇଞ୍ଚି ଧଡ଼ିରେ ଯେନ୍ଟା ଏଇ ଶାଢ଼ୀ ମାନେ ଇହାନି ବହୁତ ଚଲୁଛେ ଦଶହରା, ତିହାର, ବିହାଘରିଆରେ। ଆପଣମାନେ ଏଟା କେତେ ବଢ଼ିଆ ଶସ୍ତା ଦାମରେ କେତେ ବଢ଼ିଆ ବଢ଼ିଆ କଲେକ୍ସନ ନେଇ ପାରବେ। ତାରପରେ ଦେଖମା। ସପ୍ତା ଡିଜାଇନରେ ଆସିଛେ। ସପ୍ତାରେ ଦେଖୁନ୍, କ୍ରସ୍ ଟାଇପର ସପ୍ତା ଅଛେ। କାହିଁ ଦେଖବାର୍ କେ ବି ନାଇଁ ମିଲେ ଯେନ୍ କଲେକ୍ସନ, ହେ କଲେକ୍ସନ ମାନେ ଦେଖା। ହେ କଲେକ୍ସନ ଦେଖୁନ୍, ଯେନ୍ଟା ତମେ ଇ ଲେଭେଲର ଦେଖୁନ୍, ଆପଣ ଇ କ୍ୱାଲିଟିର କାହିଁ ଆପଣ ଦେଖି ନା ପାରନ୍। ଏଟା ମାନେ ଥରେ ଯେ ନେଇଥିବେ, ତାଙ୍କ ଦୁକାନକେ ଖୁଜି ଖୁଜି ଆସବେ, ହେନ୍ତା ଦୁକାନ, ହେନ୍ତା କ୍ୱାଲିଟିର ଶାଢ଼ୀ ମିଲୁଛେ, ଆପଣ ନେଇ ପାରବେ ସପ୍ତା ଡିଜାଇନ। ତାର ବ୍ଲାଉଜ ପିସ୍ ବି ଆସବା 9900। ମାତ୍ର? ମାତ୍ର 9900। 9900 ୱିଥ୍ ବ୍ଲାଉଜ ପିସ୍, ସପ୍ତା ଡିଜାଇନ ଥାଇକରି। ତାପରେ ଦେଖମା, ଆପଣ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ ବହୁତ ହି ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ କଲେକ୍ସନ, ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ। ଆପଣ ଭିଜିଟ୍ କରୁନ୍, ତାଙ୍କ ଦୁକାନ ନେଇ ପାରବେ। ତାପରେ ଦେଖମା। ଏଟା ଗୋଟେ ସପ୍ତା ଡିଜାଇନରେ ଆସିଛେ, ୱିଦାଉଟ୍ ବ୍ଲାଉଜ ପିସ୍ ହେ। ବ୍ଲାଉଜ ପିସ୍ କହିଲେ ବି ତାର ମ୍ୟାଚିଂରେ ଦିଆ ହେବା। ଦିଆ ହେବା। ଦେଖୁନ୍, ଏଟା ଆଁଚଲ, ୱିଦାଉଟ୍ ବ୍ଲାଉଜ ପିସ୍ ଆସିଯିବା। ଆଉ ବଡିରେ ଦେଖୁନ୍ ମ୍ୟାଚିଂ। 5700। ମାତ୍ର? ମାତ୍ର 5700, ତାର ବ୍ଲୁ କଲର ବି ଅଛି। 5700 ଟଙ୍କା। ଦେଖୁନ୍ କେନ୍ତା ମିଲନର କେତେ ବଢ଼ିଆ ସପ୍ତା ଶାଢ଼ୀ, ବହୁତ ହି ଶସ୍ତା ଅଛି। ଦେଖୁନ୍, ଆପଣ ନେଇ ପାରବେ। ଆଉ ଦେଖୁନ୍, ଟ୍ରେନ୍ ବି ଯାଉଛେ, ଆମେ ପ୍ରାୟ ଭିଡ଼ିଓରେ ଦେଖାସୁଁ। ଦେଖୁନ୍, ଆଜିକା ବି ଟ୍ରେନ୍ ଯାଉଛେ, ହେତ୍କି ପାଖେ ହିଁ ତାଙ୍କର ଦୁକାନ ଅଛେ। ତାପରେ ଦେଖମା, ଏଇଟା ଗୋଟେ ଦେଖୁନ୍, ସେ ଆଠ ଧଡ଼ିରେ ଅଛେ। ଏଟା ତାର ଆଉ ଗୋଟେ କଲରରେ। ଯେନ୍ ଅର୍ଚନା ପାଢ଼ୀ ଶାଢ଼ୀ। ଅର୍ଚନା ପାଢ଼ୀ ଯେନ୍ ପିନ୍ଧିଥିଲେ। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ହେଲା ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଆପଣ ନେଇ ପାରବେ, ଜବରଦସ୍ତ କଲେକ୍ସନ। ତାପରେ ଦେଖମା। ସବୁ ଶାଢ଼ୀର ଯୁଡ଼ା ବି ମିଲିଯିବା। ପ୍ରାୟ ସବୁ ଶାଢ଼ୀ ଆଜ୍ ଯାହା ଦେଖା ହଉଛି, ସବୁଥି ଶାଢ଼ୀର ଯୁଡ଼ା ଯୁଡ଼ା ଷ୍ଟକ୍ ଆଭେଲେବଲ୍ ଅଛି। ଯେନ୍ମାନେ ବିହା କରିଆ ଲାଗି ଯୁଡ଼ା ଯୁଡ଼ା ବି ଖୋଜୁଛନ୍, ତାଙ୍କର ଲାଗି ଷ୍ଟକ୍ ଆଭେଲେବଲ୍ ଅଛେ। ଦେଖୁନ୍, ଛଅ ଧଡ଼ି ଅଛେ। ଏଟା 7200 ପଡ଼ବା। 7200 ଟଙ୍କା। ଦେଖୁନ୍, କେଡ଼େ କେଡ଼େ ମାଛର କେନ୍ତା ଷ୍ଟାରର ଡିଜାଇନ ଅଛେ। ଦେଖୁନ୍, ଡବଲ ଧଡ଼ି ଟାଇପର କାମ ହେଇଛେ, ଆପଣମାନେ ନେଇ ପାରବେ। ଦେଖୁନ୍। ଏଟା ବି ଯୁଡ଼ା ଆସିଯିବା। ଏଟା ବି ଦେଖୁନ୍, ଯୁଡ଼ା ଯୁଡ଼ା ଆଭେଲେବଲ୍ ଅଛେ। ତାପରେ ଦେଖମା। ଏଟା ଡବଲ ବର୍ଡରରେ ନୂଆ ଡିଜାଇନଟି ଆସିଛେ। ଡବଲ ବର୍ଡରର ନୂଆ ଡିଜାଇନ। ଆଉ ପୁରା କମ୍ ପ୍ରାଇସରେ ବି ଅଛେ। Wholesale price? Wholesale price, ପୁରା ବହୁତ ଚିପ୍ ପ୍ରାଇସରେ ଅଛେ। ଏ ଦେଖୁନ୍ ଆଁଚଲ। ତାର ବଡି ଦେଖୁନ୍ କେତେ ବଢ଼ିଆ। ମାତ୍ର 5200। ମାତ୍ର? ମାତ୍ର 5200 ଆସବା। କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 5200 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଆଉ ଯଦି ତ ତାପରେ ସ୍ପିଡରେ ଯଦି ଦେଖେଇ ଦଉଛନ୍, ଆପଣମାନେ ଯଦି ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଆପଣମାନେ ଅନଲାଇନ୍ ବୁକିଂ କରବାରେ ପୁରା ସୁବିଧା ହେବା। ଆଉ ପଠେଇ ବି ଦେସନ୍, ଆଉ ଯେନ୍ମାନେ ନେଇଛନ୍ ବି କମେଣ୍ଟରେ କହୁନ୍ କେନ୍ତା ତାଙ୍କର ଶାଢ଼ୀ ରହୁଛେ ଯେ। ଆଉ ବହୁତ ବଢ଼ିଆ ଲୋକ୍ ଆଉ ବି ଆଉଛନ୍। ଏଟା ଦେଖୁନ୍ ଆଁଚଲ, ସେମାନେ ପଠଉଛନ୍, ଇନକେ ଯାଉନ୍, ବଢ଼ିଆ ଶାଢ଼ୀ ମିଲୁଛେ ବୋଲି। 4800। ଦେଖୁନ୍, କେଡ଼େ ବଢ଼ିଆ ଟେରାକୋଟାର ଡିଜାଇନ, 4800 ଟଙ୍କାରେ ମିଲି ଯାଉଛେ ବେଷ୍ଟ କ୍ୱାଲିଟିର ଶାଢ଼ୀ। ଆପଣ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ୍ ଗୁଦାମରୁ। ଦେଖୁନ୍, ଶାଢ଼ୀ ତ ଆମେ ସବୁ ଭିଡ଼ିଓରେ କେବେ ହିଁ ପୁରା ନାଇଁ ଦେଖୁଁ, ଆପଣମାନଙ୍କୁ ଖାଲି ଆଇଡ଼ିଆ ଲାଗି କିଛିଟା ଦେଖାସୁଁ। ଆପଣମାନେ ଦୁକାନକେ ଭିଜିଟ୍ କରବେ ବେଲେ ସବୁ କଲେକ୍ସନ୍ ମାନେ ଭଲସେ ଦେଖିପାରବେ। ତାରପରେ ଦେଖମା ସିଢ଼ିର ସପ୍ଟା ଡିଜାଇନ। ଏ ଦେଖୁନ୍ ଆଁଚଲ। ଏ ତାର ବଡିଟା। ଏଟା ହେଲା ତାର ବଡି ଦେଖୁନ୍। ଏଟାର ରେଟଟା ଆସବା 7200 ମାତ୍ର। ମାତ୍ର 7200 ଟଙ୍କାରେ ଦେଖୁନ୍ ସିଢ଼ିର ସପ୍ଟା ଶାଢ଼ୀ, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା, ଏଟା ବି ଦେଖୁନ୍ ଛଅ ଧଡ଼ିରେ ଅଛେ, ସବୁ ନୂଆ କଲେକ୍ସନ ଦେଖୁନ୍, ଆଜିର କଲେକ୍ସନ ଦେଖୁନ୍, ଘିନବାର ମନ ନାଇଁ ଥିଲେ ବି ଖୁଣେ ଦି ଖୁଣେ ବୁକିଂ କରିଦେବେ, ଏତ୍କି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍ ଆଁଚଲ। ଏ ତାର ବଡିଟା। ବଡିରେ ଦେଖୁନ୍ କେନ୍ତା ହଂସର ଥାଇକରି ଟାଇପ୍। ଏଟା ବି ହୋଲସେଲ ପ୍ରାଇସ୍ ଲାଗବା। ଏଟା ବି ହୋଲସେଲ ଦାମରେ ଆପଣମାନେ ମଗେଇ ପାରବେ। ଘରେ ଥାଇକରି ଅନଲାଇନ୍ ଅର୍ଡର କରୁନ୍, ଆପଣ ଘରକେ ପହଞ୍ଚି ଯିବା ସବୁ ଶାଢ଼ୀ ମାନେ। ତାପରେ ଦେଖମା ଡବଲ ବର୍ଡର। ଏ ଦେଖୁନ୍ ଆଁଚଲ। ଏଟା ବଡି ଦେଖୁନ୍, ଗ୍ରୀନ କଲର ଉପରେ ଅଛେ, ଡବଲ ବର୍ଡର। ସବୁ ହୋଲସେଲ ପ୍ରାଇସ୍ ଲାଗବା, କଲରର ପୁରା ଗ୍ୟାରେଣ୍ଟି। କଲର ଗ୍ୟାରେଣ୍ଟି, ସୂତାର ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ରହେବା ତାକର ଦୁକାନରେ। ଯେହେତୁ ସୋରୁମ୍ ହେ, ପୁରା ସୋରୁମର କ୍ୱାଲିଟି ମେଣ୍ଟେନ୍ କରିକି ପୁରା ରଖୁଛନ୍, ଆପଣମାନେ ବେଷ୍ଟ କ୍ୱାଲିଟି, ବେଷ୍ଟ ପ୍ରଡକ୍ଟ ନେଇ ପାରବେ। ତାପରେ ଦେଖମା, ଏଟା ବି ଦେଖୁନ୍, ଡବଲ ବର୍ଡର ଦେଖୁନ୍, କେନ୍ କ୍ୱାଲିଟିର ମିଲୁଛେ ଦେଖୁନ୍, ଆଁଚଲ ଆର୍ ବଡିଟା ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲରରେ କେତେ ବଢ଼ିଆ କାମ ହେଇଛେ। ଆପଣମାନେ ନେଇ ପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରୁ। ଦେଖୁନ୍, ଯେନ୍ ଶାଢ଼ୀର ପ୍ରାଇସ୍ ନାଇଁ କହେବାର, ଆପଣମାନେ ଫୋନ୍ କରି ପଚରାବେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ମିଲବା, ପ୍ରାଇସ୍ର ଡିଟେଲ୍ ଆପଣଙ୍କୁ ବତେଇ ଦିଆହେବା, ଆପଣମାନେ ତାପରେ ବୁକିଂ କରିପାରବେ। ତାରପରେ ଦେଖମା, ଏଇଟା ବି ଦେଖୁନ୍, ସପ୍ତାର କାମ କରାହେଇଛେ, ମିଲନର 2 2 4 2 6 ଲାଇନ୍ର ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, ଏଟା ହେଲା ବଡିଟା ଦେଖୁନ୍, ଜବରଦସ୍ତ। ଏଟାର ହୋଲସେଲ ପ୍ରାଇସ୍ ପଡ଼ବା ମାତ୍ର 6800। 6800 ଟଙ୍କା। ଦେଖୁନ୍ କେନ୍ତା ମିଲନର କାମ ହେଇଛେ ଦେଖୁନ୍, ନୂଆ ହେଇଛେ, ଯେ ବି ପିନ୍ଧବେ ଫାର୍ଷ୍ଟ ଟାଇମ୍ ପିନ୍ଧବେ, କେତେ ସୁନ୍ଦର ଦିଶବା ଏ କଲେକ୍ସନଟା ଦେଖୁନ୍। ଜାଗର ଲାଗି ଯୁଡ଼ା ବି ଯଦି ଅର୍ଡର କରବେ, ଏଇଟା ଦେଖୁନ୍, ମିଲବା। ସବୁ ଇଥିରେ ବି ଯୁଡ଼ା ବି ଆଭେଲେବଲ୍ ଅଛେ, ପ୍ରାୟ ସବୁ ଶାଢ଼ୀର ଆଜିକା ଯୁଡ଼ା ଯୁଡ଼ା କଲେକ୍ସନ ଆଭେଲେବଲ୍ ଅଛେ। ତାପରେ ଦେଖମା, ଏଟା ବି ଦେଖୁନ୍ ଡବଲ ବର୍ଡର। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବଡିଟା, ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ମାନେ ଦେଖୁନ୍ ପାଟ ଧଡ଼ିରେ ଆଭେଲେବଲ୍ ଅଛେ, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ତାପରେ ଦେଖମା, ଏଟା ଦେଖୁନ୍ ଧଡ଼ିରେ ସପ୍ଟା ଡିଜାଇନ ଅଛେ। ଏଟା ଲାଇଟ୍ କଲରରେ ଆସିଥିଲା। ଏଥର ଏଟା ୟେଲୋ ଆଉ ରେଡ୍‌ରେ ଆସିଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ୟେଲୋ ଆଉ ରେଡ୍ କଲରରେ ଆସିଛେ ଏଥର, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଏଟାର ରେଟଟା ପଡ଼ବା 3500। ମାତ୍ର? ମାତ୍ର 3500। 3500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି ଦେଖୁନ୍ ସାର୍, ଯେନ୍ଟା ପସନ୍ଦ କରିଦେବେ, ଆଉ ରେଟ୍ ପୁରା ଶସ୍ତା ଅଛେ। ଦେଖୁନ୍ ମାତ୍ର 3500 ଟଙ୍କାରେ ଦେଖୁନ୍ ଡବଲ ବର୍ଡରରେ ସପ୍ଟା ଡିଜାଇନ, ଧଡ଼ି ସପ୍ଟା ଡିଜାଇନ। ବହୁତ ଜବରଦସ୍ତ କଲେକ୍ସନ ଦେଖୁନ୍, କେତେ ଶସ୍ତା ଦାମରେ ମିଲୁଛେ ତାକର ଦୋକାନରେ। ଏଟା ଆଁଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ବି 3500 ଆସବା ନାଇଁ? 3500 ଆସବା। ବହୁତ ବଢ଼ିଆ ଲାଗୁଛେ, 3500। ଆଁଚଲ। 120 ନମ୍ବର ସୂତା, ପୁରା ଫାଇନ୍ କ୍ୱାଲିଟି। 120 ନମ୍ବର ସୂତାର ଯେନ୍ଟା ତାର ଫାଇନ୍ କ୍ୱାଲିଟିର ସୂତାରେ ଦେଖୁନ୍ ଉପରେ। କ୍ୱାଲିଟି ଆସବା। ଆଉ ମିଲନର କାମ କରାହେଇଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ସଫା କାମ, କ୍ଲିନ୍ ଆସବା। କଲର ବି ବହୁତ ବଢ଼ିଆ ଲାଗୁଛେ। 7800। ମାତ୍ର 7800 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଏଡ଼କି ମିଲନ ଡିଜାଇନର ଶାଢ଼ୀ ପାଇପାରବେ। ତ ଏଟା 11-12 ହଜାର ହେଇଥିବା ବୋଲତେ। ସେକେଣ୍ଡ କଲେକ୍ସନ ଦେଖମା। ଏବେ ଦେଖମା ଛୋଟ ଛୁଆ ମାନଙ୍କର ଡିଜାଇନର କଲେକ୍ସନ ମାନେ ଯେନ୍ଟା ଆସିଛେ। ଡିଜାଇନର ଦେଖୁନ୍। ଆଉ ଏଇଟା ଅନଲାଇନ ନା ହୁଏ, ଏଇଟା ଅଫଲାଇନ ହିଁ ହେବା। ଦୁକାନକେ ଆସିକରି ଖାଲି ହିଁ ନେଇ ପାରବେ। ଦେଖୁନ୍ କେତେ ବଢ଼ିଆ ଦେଖୁନ୍ ଡିଜାଇନର। ଏଟା ଫ୍ରଣ୍ଟ, ବ୍ୟାକ୍ ସାଇଡ୍ ଦେଖୁନ୍ କେତେ ବଢ଼ିଆ ଦେଇଛେ ଦେଖୁନ୍। ଆପଣମାନେ ଦେଖୁନ୍, ଏନ୍ତା ଏନ୍ତା ଡିଜାଇନର କଲେକ୍ସନ ତାକର୍ ଆଭେଲେବଲ୍ ଅଛେ। ଖାଲି ଆଇଡ଼ିଆ ଲାଗି ଆପଣଙ୍କୁ ଦୁଇ ଚାରଟା ସାମ୍ପଲ ପିସ୍ ଦେଖେଇ ଦିଆ ହେବା। ଏନ୍ତା ଆସବା। ଏନ୍ତା ଆସବା, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ। ସବୁ ସାଇଜର ମିଲିଯିବା, ଏଟା 26 ସାଇଜର। ତାକର୍ ନିଜର କଷ୍ଟମାଇଜ କଲା ଡିଜାଇନ ମାନେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଯେନ୍ ଦଶହରା ଲାଗି କି କେନ୍ସି ବିହାଘରିଆ ଲାଗି, ଓକେଜନାଲି ଘିନବାର୍ ଲାଗି ଚାହୁଁଛନ୍ ଛୁଆକର୍ ଡ୍ରେସ୍ ମାନେ, ଆପଣ ଦେଖୁନ୍, ଏନ୍ତା ଏନ୍ତାଟା ମିଲୁଛେ ଦେଖୁନ୍ ତାକର୍ ଦୁକାନରେ। ବହୁତ ସୁନ୍ଦର ଲାଗୁଛେ। ସବୁ ସାଇଜର ଆଭେଲେବଲ୍। ସବୁ ସାଇଜର, ସବୁ ଡିଜାଇନ, ସବୁ କଲରର ଆଭେଲେବଲ୍ ଅଛେ ଦେଖୁନ୍। ଆଉ ମ୍ୟାଚିଂର ଟୁ ପିସ୍‌ରେ ଅଛେ ଏଟା। 30 ସାଇଜରେ ଅଛେ। ଏଟା ଅନଲାଇନ୍ ନାଇଁ ହୁଏ, ଖାଲି ଆପଣମାନେ ଅଫଲାଇନ୍ ଆସିକି ତାଙ୍କ ଦୁକାନକେ ଏଟା ନେଇ ପାରବେ। ଆପଣ ଦେଖୁଛନ୍ ସମ୍ବଲପୁରୀ ରୂପ ହୋଲସେଲ୍ ଗୁଦାମରେ, ଯେନ୍ଟା କି ସମ୍ବଲପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କ ଦୁକାନ ଅଛେ। ଦେଖୁନ୍, ଟ୍ରେନ୍ ଫେର୍ ଗୁଟେ ଆସିଗଲାନ ଏହାନି, ଏଟା ପ୍ଲାଟଫର୍ମ 1 କେ ଏଟା ଯାଉଛେ। ତାରପରେ ଦେଖୁନ୍ ଏଟା। ସବୁ ଡିଜାଇନ ଅଲଗା ଅଲଗା ଅଛି। ଏଟା ଦେଖୁନ୍, ନେକ୍ସଟ ଏକ ଡିଜାଇନ ଏଟା। ଇ ଟାଇପର ବହୁତଟେ ଅଛି କଲେକ୍ସନ। ସବୁ ତ ନାଇଁ ଦେଖାବା। ତାପରେ ଇ ଟାଇପର ଏନ୍ତା ଫ୍ରକ୍ ଆସିବା। ଫ୍ରକ୍ ମାନେ ବି ଆସିଯିବା ଦେଖୁନ୍, ଏକ ସେ ଏକ। ମାନେ ଅଲ୍ ଟୋଟାଲ ସମ୍ବଲପୁରୀର ସବୁ ପାଇଯିବେ। ସବୁ A two Z ଯାହା ଦରକାର। ଏଟା ଟୁକେଲ ଦେଖୁନ୍, ପିଲାକରଟା ବି ଆଭେଲେବଲ୍, ପିଲାକର ସାର୍ଟ ବି ଆଭେଲେବଲ୍ ଅଛେ, ବଡ଼ ମାନଙ୍କରଟା ଆଭେଲେବଲ୍, ଛୋଟ ଛୁଆରୁ ନେଇକରି ବଡ଼ ଯାଏ ଯାହାକେ ଯେନ୍ଟା ଦରକାର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର। ମାନେ ସବୁ ବିହାଘରିଆ କଲେକ୍ସନ ଯଦି ନେଇ ଆସବେ, ଟୋଟାଲ ସବୁ ଜିନିଷ ମିଳିଯିବା। ସବୁ ଆଭେଲେବଲ୍ ମିଳିଯିବା ଦେଖୁନ୍ ତାଙ୍କର ଦୁକାନରେ। କାହିଁ ଯିବାର ନା ପଡ଼େ, ଗୁଟେ ଦୁକାନରୁ ହିଁ ଆପଣମାନେ ସବୁ କଲେକ୍ସନ ନେଇ ପାରବେ। ଆଉ ବି କଲେକ୍ସନ ଅଛେ, ସବୁ ତ ନାଇଁ ଦେଖାବା। ଆପଣ ସାଇଜ ହିସାବେ ଚୁଜ୍ କରିକି ନେଇ ପାରବେ। ନେଇ ପାରବେ। ଦେଖୁନ୍, ଆପଣ ଭିଜିଟ କରୁନ୍ ଯେ ଆଉ ବି ଭଲସେ ଦେଖି ପାରବେ, ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ଆଭେଲେବଲ୍ ଅଛେ ଆପଣଙ୍କର ମନ। ଶାଢ଼ୀ ମାନେ ବି ଆଉ ବି ସବୁ ମାନେ ବହୁତ ପ୍ରକାର ଡିଜାଇନ ମାନେ ଅଛେ, ଯେନ୍ଟା କି ମୁଇଁ ସବୁ ଦେଖେଇ ନାଇଁ ପାରବା। ଭିଡିଓରେ ଶୋ ହିଁ କରି ନାଇଁ ପାରନ୍। ଶୋ କରି ନାଇଁ ପାରବା। ଯେନ୍ଟା ହାତକେ ଆସୁଛେ ମୁଇଁ ଦେଖେଇ ଦଉଛେ। ଦେଖୁନ୍, ଏନ୍ତା ନୂଆ ନୂଆ ବର୍ଡରରେ ଆସିବା, ଷ୍ଟାର ବର୍ଡରରେ ଆସିବା, ଷ୍ଟାର ସପ୍ତାରେ। ସବୁ ନୂଆ ନୂଆ କଲେକ୍ସନ। ସେଟା ଆପଣମାନେ ଭିଜିଟ କଲେ ଏନ୍ତା ଏନ୍ତା କଲେକ୍ସନ ଅଛେ ଯେନ୍ଟା ଭିଡିଓରେ ବି ଶୋ କରି ନା ହୁଏ, ସେ କଲେକ୍ସନ ମାନେ ଆପଣମାନେ ଦେଖି ଦେଖି ସବୁ ନ୍ୟୁ କଲେକ୍ସନ, ସବୁ ଥର ନ୍ୟୁ କଲେକ୍ସନ ପାଇବେ। ସବୁ କଲେକ୍ସନ ମାନେ ଦେଖି ଦେଖି ଆପଣମାନେ ନେଇ ପାରବେ କଲେକ୍ସନ ମାନେ। ତ ଏଇଟା ଥିଲା ଆଜିର ଭିଡିଓଟା। ଆଉ ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗଲା ଆଜିର କଲେକ୍ସନ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନି ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗାଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା। ଆଉ ଯଦି ବି ଆପଣମାନେ ଆସିକି ତାଙ୍କ ଦୁକାନ ନେବେ, ଆଉ ବି ବହୁତ ସାରା ଭେରାଇଟି ଦେଖିକି କଲେକ୍ସନ ନେଇପାରବେ, ନିଜର ବଛା ବଛା କଲେକ୍ସନ। ତାଙ୍କ ଦୁକାନର ଆଡ୍ରେସ୍ ହେଲା ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ତାଙ୍କର ଦୁକାନ ଅଛେ। ଆଉ ରେଲୱେ ଷ୍ଟେସନ ଆଉ GM college ଗଲା ରାସ୍ତାରେ ତାଙ୍କର ଚେରୁଆପଡ଼ା ଛକେ ଛକେ ହିଁ ଦୁକାନ ଅଛେ। ଯଦି ବି ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରିକି ଆପଣମାନେ ବୁଝିକରି ସବୁ ଡିଟେଲରେ ଆପଣମାନେ ଦୁକାନକେ ପହଞ୍ଚିକରି ଆସିକରି ନେଇପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ଆର୍ ଭିଡିଓ ଯଦି ଫେସବୁକରେ ଦେଖୁଛନ୍ ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।